ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ୟାରେସ୍ କେ ପତି। ଆଉ ଆପଣମାନେ ବହୁତ ଭଲରେ ଥିବେ ବୋଲିକରି ଆଶା ବିଶ୍ୱାସ। ଆଉ ଆଜି ତ ଆମର ପ୍ରୋଗ୍ରାମଟା ଯାହାକି ସରିଯାଇଛି, ଆଉ ଆଜି ଆମେ ଯାହାକି ଘର ମାନେ ଯିମା, ଆଉ ସମସ୍ତେ ଆଜି ଘର ଯିମା ବହୁତ ଦିନ ପରେ। ଆଉ କାଣା କାଣା ହଉଛି, ଚଲନ୍ ଭିଡିଓରେ ଲାଗି ବନ୍ଧୁ। ଫାର୍ଷ୍ଟ ଆମର ଯେନ୍ କି ଏଟା କେନ୍ ନା ବସନ୍ ଯେ, ମୁଇଁ ତ ଆକ୍ଚୁଆଲି ଟିମ ଟିମ ବୋଲଛନ୍ ଯେ, ଖାଲି ଟିମ ଟିମ ଏକା ଆସୁଛେ ନା। ଟିମ କେନ୍ତି ଲାଗି କହେସନ୍ ଜାନଲ? କେନ୍ଥିର୍ କାଜେ? ଫାର୍ଷ୍ଟ ତ ଦର୍ଶକ ବନ୍ଧୁ ମାନକେ ନମସ୍କାର, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ଟିମ କେନ୍ତେ କହେସନ୍, ଆମର ଗାଁ ଟିମ ପୁର କେନ୍ତା? ଆଚ୍ଛା। ତ ସେଥିର୍ ଲାଗି ଟିମ ଟିମ ବୋଲିକରି ଇଟା ମଜାକ ମଜାକ। ଆଚ୍ଛା, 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 ହେନ୍ତି। ଆଚ୍ଛା, ଆଚ୍ଛା। ଯେନ୍ତା ଯେନ୍ ଗାଁନୁ ଆନିଥିଲେ, ହେ ଗାଁନେ ଯେନ୍ତା ନାମ ଧରସନ୍, ହେନ୍ତି ତମକେ ଆକ୍ଚୁଆଲି ଟିମ ବସନ୍ ନାଇଁ କି? ସବକର ଗୋଟେ ଗୋଟେ ନାଁ ଅଛି। ହେଁ? Four line. Four line? Four line ହୁଏ। ହଁ। ଫୋର ଲାଇନ୍ ନେ ଆମର ଘର ଅଛି ଯେ, ଫୋର ଲାଇନ୍। ଓହୋ, ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଯାହାକି ଆଜି ଦୀର୍ଘ 50 ଦିନ ଖଣ୍ଡେ ହେଲା ଘର ଘରା ନାଇଁ ଯାଇଥି, କଣ୍ଟିନ୍ୟୁ ପ୍ରୋଗ୍ରାମ ଥିଲା। ଆଜି ଘର ଯିବା ଯେ କେତେ ଖୁସି ଲାଗୁଛେ? ଘର ଯିବାଟା ଖୁସି ଅଛୁ, ବଟ୍ ସବକେ ଛାଡ଼ି କରି ଯିବାଟା ସେଟା ବି ଗୋଟେ ଦୁଃଖ ଅଛି ଯେ ସବକେ ମିସ୍ କରମା ଯେ। ଆଚ୍ଛା, ଆଚ୍ଛା, ଆଚ୍ଛା। କେତେବେଲେ ଯିମୁ ବୋଲଛ ପରେ? ନାଇଁ, କେତେବେଲେ ଯିମୁ ବୋଲୁଛେଁ। ହଁ। କହୁଛେଁ ଯେ ଗୋଟେ ପ୍ରକାର ନା ଖୁସି ବି ଅଛେଁ, ଗୋଟେ ପ୍ରକାର ନା ଦୁଃଖ ବି। କେନ୍ ଯେ ବୋଲେ ଏତ୍କି ଲୋକର ସାଙ୍ଗେ ମିଲିମିଶି କରି ଆମର ଗୋଟେ ଫ୍ୟାମିଲି କ୍ରିଏଟ୍ ହେଇ ସାରଲା ନା ଇନ। ତ ସେଟାକେ ନିହାତି ମିସ୍ ଲାଗବା ନା ଘରକେ। ନିହାତି, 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 ନିହାତି। ହଟା ତ ପ୍ୟାର ସେ ଗୋଇର ଲାଗସି, ହଟାକେ ତ କୁହାଯାଏ। ଗୋଇର ଲାଗସନ୍ ଖୁବ୍। ହଏ। ହଁ? ମାର ଲାଗବା ତ ବେଲି ଦୁଇଟା ଯେନ୍ତା ହେଇଯାଏସି। ହେନ୍ତା ହେ। ଆର୍ ଆମର ସାମନ୍ତ ଭାଇ ଖୋଲାଖୋଲି କରୁଛେ। ଓ ଭାଇ। ଷ୍ଟାଙ୍ଗରି ନି ହାଲାଟା, ଷ୍ଟାଙ୍ଗରି ନି ହାଲାଟା। ନି ହାଲାଟା। ଯେ ଆଜ୍ କେନ୍ତା? ବହୁତ ଖୁସ ଅଛୁ କେଁ? ହେଁ? ଘର ଯିବୁ ଯେ କିଏ ଜାନେ କାମ କରବୁ ନା ଧାନ କାଟବୁ ନା। ଧାନ କାଟବାର ଅଛି, ଘରେ ବି ଧାନ କାଟବି ସତେ। କେଟା ଖୁସି ତା। ନାଟ କରି ବୋଲୁଥିଲେ ବନେ ସେ ବନୁ ଲାଷ୍ଟ। ନାଟ କରି ଧାନ କାଟବୁ। ନାଇଁ କି? ଆର୍ ଆମର ଧୀରଜ ଭାଇ ଦେଖନ୍, କେନ୍ତା ଅଛୁ? ପୁରା ଭଲ ଅଛେ। ଇ ଲୋକର ନାଁ ହଉଛେ, ନୂଆ ନାଁ ମୁଇଁ କରିଦିଛେ ମନ୍ଦାକିନୀ। ମନ୍ଦାକିନୀ। ଓ, ଏଇଟା କେନ୍ତା ହେ? ଆରୁ ଛତି। ଛତି। ଓ, ଛତି ଗୋଟେ। ସବକର ଗୋଟେ ଗୋଟେ ନାଁ, ଯେନ୍ ଗାଁ ନାଁ କେନ୍ତା, ଯେନ୍ ଗାଁ ସେ ମାନେ, ହଁ। ସେ ଗାଁ ହିସାବ ନେ ଗୋଟେ ଗୋଟେ ନାଁ ସବକେ ଦିଆ। ହେନ୍ତା ହେ, ହେନ୍ତା ହେ। ଏ, ଡାଲ। ମୁଇଁ ଭଲ ଅଛେ। ଆରେ, ଏତ୍କି ଯେ ଖୁବ୍ ଦୁଃଖ ଲାଗୁଛେ, ସବୁ ଲୋକ ଛାଡ଼ି କରି ମୁଇଁ ଘର ଯିବି, କାହେ ମୋର ଘର ଖୁବ୍ ଦୁରିଆ। ଆର୍ ଏତ୍କି ସାଙ୍ଗ ସାଥି, ମୁଇଁ ବି ମୋର ଗାଁ ନେ ମୁଇଁ କେବେ ସାଙ୍ଗ ନି ବନାଲା। ଆଚ୍ଛା। ମୁଇଁ ଏକଲା ଏକା ହେନ୍ତା ବେଲେ। ଆର୍ ଇନେ କାସି କରି ପୁରା ଫୁଲ୍ ମଜା। କେନ୍ତା ଗାଁ ନେ ନି ବନାଲା ସାଙ୍ଗ? ବେଲେ ମକେ ଭଲ୍ ନି ଲାଗେ। ଆଚ୍ଛା। କାନ୍ଦ ନି ଛନେ ନି ତ। କାନ୍ଦି ନା ପାରେ କେବେ। ହଏ। ଏବେ କାନ୍ଦି। ଚିଙ୍ଗରି ସାଙ୍ଗେ ଛନେ କାନ୍ଦ। ହଏ। ଚିଙ୍ଗରି ସାଙ୍ଗେ, ଚିଙ୍ଗରି ସାଙ୍ଗେ। ଏ, ଓ, ଚିଙ୍ଗରି। କେନ୍ତା ଅଛ? ହଁ, ମକେ କହୁଛ କାଁ? ଆର୍ କେଁ, ମୁଇଁ ହ୍ୟାଲୋ, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଚ୍ଛା। ଗୁଡ୍ ମର୍ଣ୍ଣିଂ କି ଶୁଭ ସକାଳ ଲାଗି? ଶୁଭ ସକାଳ ସବୁଟା ହେନା ହୋ। ହେଁ? ଶୁଭ ସକାଳ ବି, ଆରେ ମୋର୍ ଲାଗି ତ ଦୁଃଖ ସକାଳ ବି। ହେନ୍ତି ହେ, ଦି ଲୋକ କାନ୍ଦବ କାଏଁ ବିଛନେ? ମୋର୍ ମା ପଡିଲା ମୁଇଁ କେତେ କାନ୍ଦି ସାରିଲା, ଝିଅ ଜନ୍ମ ପର ଘରକୁ ବୋଲି କରି। ଏ ବୁଆ। ଯେ ଏଇଟା କାଣା ବସନ୍ ଯେ ଦର୍ଶକ ବନ୍ଧୁ ମାନେ କହୁଛନ୍ ଯେ କାଣା, ଆପଣଙ୍କର ଭୋଜି କେବେ ଦେବେ ବୋଲି କରି କାଲି ଯାହାକି। କହିଛେ ନା। ବିହା ସର, ବିହା ସରଲେ ଭୋଜି ଦେବି। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଆମର୍ ଯେନ୍ କି ଆମକେ ବହୁତ ସହଯୋଗ କରିଥିଲେ ଆମର୍ ଦାଦା ରିଙ୍କୁ ଦାଦା, ଆଉ ତମକେ କେନ୍ତା ଲାଗୁଛେ? ଯାହାକି ଏତ୍କି 5-6 ଦିନ ହେଲା ଆମର୍ ଟିମରେ ଯାହାକି ରହେଲ ପୁରା ବହୁତ ସୁନ୍ଦର ଭାବରେ, ଯାହାକି ସମସ୍ତଙ୍କ ସଙ୍ଗେ ପୁରା ମିଶି ଫିରି କରି ବଢ଼ିଆ କଲ। ଆଉ ଆଜି ଯାହାକି ତମର ସାଙ୍ଗସାଥି ମାନକେ ଛାଡ଼ି କରି ଯିବ, କେନ୍ତା ଲାଗବା ବେଲେ? ଦୁଃଖ ବି ଲାଗ୍ସି, କାଁ ଯେ ବୋଲେ ଏତ୍କି ପ୍ରୋଗ୍ରାମ କଲି। ଏବେ ଘରେ ଗଲେ ମିସ୍ ଲାଗବା। ଆରୁ ଆର୍ ନିହାତି ଆମକେ ଏନ୍ତା ସହଯୋଗ କରବ, ଯାହାକି ଯେନ୍ ବି ଆମର ଅସୁବିଧା ହଉଛେ, ଯାଣା ହଉଛେ ଆକ୍ଚୁଆଲି। ନା ଦାଦା, କି ନି କର? ଠିକ୍ ଅଛେ। ଆର୍ ଆମର ପଦ୍ମାବତୀକେ ପଚରାମା, ଦେଖୁଛନ୍, ଖୋଲି ଖୁଲା କରି ଆଜ୍ ଘର୍ ଯିବାଟେ ଦେଖୁଛ, କେତେ ଜଲଦି ରେଡି ପୁରା ଶ୍ରଦ୍ଧା। ଭଲ୍ ଅଛ? ପୁରା ଭଲ୍ ଅଛେଁ। ଆଉ କେନ୍ତା ଲାଗୁଛେ କହନ୍? ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ନମସ୍କାର, ଗୁଡ୍ ମର୍ଣ୍ଣିଂ। ଭଲ୍ ଅଛେଁ ପୁରା ମୁଇଁ। ଆଉ କେନ୍ତା ଲାଗୁଛେ ଆଜି? ଆଜି କେନ୍ତା ଲାଗବା? ଘରକେ ଯାଉଛେଁ ତ ଖୁସି ବି ଲାଗୁଛେ ଆର୍ ଦୁଃଖ ବି ଲାଗୁଛେ ବେଲେ ଚଲେ। ଦୁଃଖ ତ ନାଇଁ ଲାଗେ ଆରୁ ଖୁବ୍ ଶୀଘ୍ର ସମସ୍ତଙ୍କ ସାଙ୍ଗରେ ଆରୁ ଭେଟ ସାକ୍ଷାତ ହେମା। 5-6 ଦିନ। 5-6 ଦିନ ଭିତରେ ବହୁତ ସୁନ୍ଦର କରି ଯେନ୍ତା ଥିନୁ ହେନ୍ତା ଗୁଟେ ପରିବାର ପୁରା ଆସ୍ମୁ ଆର୍ ରହେମୁ। ନିହାତି। ଘରକେ ଫୋନ୍ ତ ନିହାତି ଟାଇମ୍ ଦେବାକେ ପଡ଼ବା, ଯାଉଛୁଁ ଛନେ ଆଉ ପିଲା ଟୁକେଲ୍କେ ଦେଖମୁ। ସବୁ କାମ ଧାମ ଟିକେ ବୁଝମା ନାଇଁ କି, ବହୁତ 2 ମାସ ବଲ୍ ଦେବାର କଥା ନି ଯାଉଥି ଆର୍ ଘର ନାଇଁ କି ଦାଦା? 72 କି 75 ହେଲା ଆଜି। ଯେ ହଏ, ଯେ ମଝିରେ ଗୋଟେ ଦୁଇ ଦିନ ଯାଇଥିନୁ ତା ଘର। ହଏ। ନାଇଁ କି? ଆର୍ ଆମର ଦାଦା ଅଛନ୍ ଯାହାକି, ଦାଦା, ଭଲ ଅଛ ତ? ଦର୍ଶକ ବନ୍ଧୁ ନମସ୍କାର, ମୁଁ ଭଲ ଅଛେ ଭାଇ। ପୁରା ତାଜା। ହଏ। ଆଉ ଦାଦା, ଆପଣଙ୍କର ଗାଁରେ ତ ଆମେ ଯାହାକି ଗୋଟେ ରାତି ଧରି ମଞ୍ଚସ୍ଥ କଲୁ ଆମର ନାଟଟା, କେନ୍ତା ଲାଗଲା ସେ ବାବଦରେ ପଦେ କହନ୍। ନାଟଟା ବହୁତ ଭଲ୍ ହେଇଛେ ବୋଲିକରି ମୁଇଁ ଶୁନବାକେ ପାଉଛେଁ। ମୁଇଁ ବି ଦେଖିଲି, କିନ୍ତୁ ସମ୍ପୂର୍ଣ୍ଣ ଭାବରେ ନାଇଁ ଦେଖିପାରି ଫାଷ୍ଟରୁ ଲାଷ୍ଟ। କେନ୍ତା, ଶୁଇ ଦେଇଥିଲ? ହଏ, ହଏ। ଆଚ୍ଛା। ଯେହେତୁ ଆମେ ବି ପ୍ରୋଗ୍ରାମ ଯାଇଥିଲୁ ସେଦିନ, ତ ହେଥିଲାଗି ଅନିଦ୍ରା ଟିକେ ଥିଲି, ମୁଇଁ ବି ଶୋଇ ଦେଇଥିଲି। ଆଉ ଦାଦା, ଆପଣ ରାଜପୁର ନାଟରେ କେନ୍ ଭୂମିକା ଅଭିନୟ କରିଛନ୍, କହିଦେନ୍ ଟିକେ। ବର୍ତ୍ତମାନ ମୁଇଁ ଏବେ ସେକେଣ୍ଡ ହିରୋ କରିଛେଁ, ଯେନ୍ଟା କି ଆମର ଗାଁରେ ବି ଦୁଇଟା ନାଟ ଅଛେ। ଆଚ୍ଛା। ତ ପୁରୁଣା ନାଟ ଯେନ୍ଟା କି ତୁଳସୀ ବଣର ଚନ୍ଦନ ବାସ ବା ଭଲ ପାଇ ମୁଁ ଭୁଲ କଲି, ସେ ନାଟରେ ସେକେଣ୍ଡ ହିରୋ କରିଛେଁ ମୁଇଁ। ଆଚ୍ଛା। ଆଉ ଦାଦା, ଯାହାକି ଆପଣଙ୍କର ସ୍ୱାଧୀନ ଭାଇ ବି ଆସିଥିଲେ ବେଲେ ଆପଣଙ୍କର ହିରୋ ଗୋଷ୍ଠୀର, କେନ୍ତା ଲାଗଲା ଆଜି ଭେଟି କରି? ବଢ଼ିଆ ଲାଗଲା ସ୍ୱାଧୀନ ଭାଇକେ। ଆଚ୍ଛା। ଆଉ କିଛି ଗୋଟେ ଗୁନଗୁନା ହନି ତ ଦାଦା, ସକାଳରୁ ଗୋଟେ ହିରୋ ମାନର ଗୀତ ଗୋଟେ ବହୁତ ଭଲ ଲାଗତା ଦା, କିଛି ଗୋଟେ କହ। ଗୀତ। ଆଉ ଯାହାକି ଦାଦା ଗୋଟେ ହଉ କିଛି ଗୋଟେ ଆଜି। କହୁଛ ଯେ ଗାଇ ଦଉଛ, ସକାଳୁ ଟିକେ ତ ଗଲା ବି ଭଲ ନାଇଁ ନା। ନିହାତି ଦାଦା, ପ୍ରୋଗ୍ରାମ କରି କରି ବି ପୁରା ଗଲା ମାନେ ବସି ଗଲା ନା ସବକର। ହଏ। ଠିକ୍ ଅଛି ଦାଦା, କହନ୍। ତ ଏଇଟା ଆମର ନାଟରେ ଯେତେବେଲେ ବଡ଼ ଭାଇକେ ଖୋଜି ଗଲା ବେଲେ ଗୋଟେ ସଙ୍ଗ ଅଛି। ଆଚ୍ଛା। ଫଗୁଣ ଲଗନରେ ମଳୟ ପବନରେ ଯୁବକ ଜୀବନରେ ଏକାକୀ କାନନରେ ରୂପ ଯୌବନ କେତେ ଯତନ, ରୂପ ଯୌବନ କେତେ ଯତନ, ରସିକ ବୀରବର ମଳୟ ରାଜକୁମାର, ମଳୟ ରାଜକୁମାର। ଏମିତି ଗୋଟେ ଅଛି ଆରି। ବହୁତ ବହୁତ ଧନ୍ୟବାଦ ଦାଦା। ଆଉ ଆପଣଙ୍କର ପ୍ରୋଗ୍ରାମ କେବେରୁ ଅଛି ଏବେ? ଏବେ ନେକ୍ସଟ ଲକ୍ଷ୍ମୀ ପୂଜା ଅଛି। ଆଚ୍ଛା, ଆଚ୍ଛା। ଯାହାକି ଏବେ ତ ରେଷ୍ଟ ନେଇଛେ ମୋ, ଯାହାକି 5-6 ଦିନ ନାଇଁ କି ଦାଦା? ହଏ, ହଏ। ଯାହାକି ଲକ୍ଷ୍ମୀ ପୂଜାରୁ ଆର ବାହାରମା। ଆଉ ସ୍ୱାଧୀନ ଭାଇ, କେନ୍ତା ଲାଗଲା ତମର ସାଙ୍ଗସାଥି ମାନକେ ଆଜି ଭେଟି କରି? ହିରୋ ଗୋଷ୍ଠୀ ବହୁତ ଆସିଥିଲେ ପରେ ତମର। ହେଁ? ଖୋଲା ଖୋଲି କରୁଛି, ତା ପଛକେ ପଚରାମା। ଆର୍ ଆମର ରଜା ଆଜ୍ଞା, ଯାହାକି କାଲି ତାଙ୍କର ପତ୍ନୀ ସଙ୍ଗେ ମାରମୁରି ଲାଗିଥିଲେ, ଆଜ୍ କେନ୍ତା ଆଜି? କଥା ହେଲୁ ନା। ଏଚ୍ କଥା ହେଲା ନା? ଯିବା ଥିବା ପାର କଥା ନିଏ। ଆମର ରାଣୀ ଛାଡ଼ି ଯିବା ଯେ ଖୁବ୍ ଦୁଃଖ ଲାଗବା, ଖୁବ୍ କଷ୍ଟ ଲାଗବା। ଘରର ଲକ୍ଷ୍ମୀ ଛାଡ଼ି ଗଲେ ଯଦି, ଏଗିନି, ଘରର ଲକ୍ଷ୍ମୀ ରାତ ଦିନ ତ ଛାଡ଼ି କରିଦିଅ, ରିଅଲ ଛାଡ଼ି ଦେବି ନା। ଖେତ ଧାନି ବୋଲଛି। ମୋର ଲାଗି ଲକ୍ଷ୍ମୀ ମାତ୍ର କେ କର, ପଛେ ଖୁବ୍ ବିଶ୍ୱାସ କର, ମୋର ଟିକେ ମନ ଦୁଃଖ। ଏ ଯେ ବେଲେ ରିଅଲ ଛାଡ଼ି କର ପଲାବି 6-7 ଦିନ ଲାଗି। ହଁ, ହଁ, ହଁ। ସେ ଲାଗି ମୁଇଁ କେତେ ଅନାଥ ହେବି। ଚଲବା। ଚଲବା, ଚଲବା, ଫୋନ ଫୁନା କରବ ଆରୁ ଦୁଇ ଲୋକ ମନା ବୁଝା କରବ ଆରୁ। ଆରୁ ଆମର ଇଫାଲ ଦେଖୁଛନ୍, ଇରେ, ବିଧବା କାଲି ଯାହାକି ବିଧବା ବେଶ ସାଜିଥିଲା, ଆଜକା କାଲି ସଧବା ଅଛି କରିଦଉଛନ୍ ରେ। ଏଜଟା ବିହା ହେଇ ସାରିଲି କେନ୍ତା? ଓ, କାଲି ବିହା ହେଇନି ଥି? କାଲି ବିହା ହେଇନି ଥି ନା, କାଲି ଜ୍ୟୋତି ରୁଲ କରିଥିଲି ଯେ। ଓହୋ ହୋ ହୋ। ହେନ୍ତି ହେବ। ଆରୁ କେନ୍ତା ହେ? ଭଲ୍। ପୁରା ତାଜା ତ? ଖୁବ୍ ଭଲ୍। ଖୁବ୍। କାଏଁ ହେବୁ ତୁଇ? ପୁରା ରଡ଼ ଯେନେ ତ ଶୁଚୁ ଆର୍ କାଏଁ ହେବୁ ପୁରା? ଘର୍ ଯିମୁ କେନ୍ତା? ହେନ୍ତା ହେ? ଘର୍ ଯିବାକେ ଖୁସ୍ ଲାଗ୍ସି କେଁ? ହେନ୍ତା ହେ? ଖୁବ୍ ଦିନ ପ୍ରୋଗ୍ରାମ ହେଇଗଲା ନା ଜି। କେ ଘର୍ ଯାସୁ ବୋଲିକରି ଭାବୁଥିଲୁ ନା। ଆଜ୍ ଘର୍ ଯିସୁ, ଚାନ୍ସ ମିଲଛେ ଘର୍ ଯିବା ଲାଗି। କେତେ ଦିନ ଘରେ ରହିମୁ, ତାପରେ ଆର୍ ଆସମୁ ଆର୍ ପ୍ରୋଗ୍ରାମ କରି। ହଁ, ହଁ, ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍ ଅଛି। ଆରୁ ଇଫାଲ ସ୍ୱାଧୀନ ଭାଇ କାର ବ୍ୟାଗ ଧରବି ନା ବସି ଯିବାର ବେଲେ ଦେଖୁଛ। ଯିବାକେ ଯେ ଏତେ ତନ୍ଦ୍ରା ଯେ। ଆର୍ ଇଫାଲ ଆମ ଯାହାକି ରାଧା କୁରିଆ ପୁରା ବୁଦିଆ ହେଇଥିଲା, ପୁରା ଅନ୍ଧାର କୁଚକୁଚା ଦେଖୁଛନ୍। ଆରୁ କାଲି ଆଜ୍ଞା ଅଛନ୍ ଭିତରେ। ବାହାରକେ ବାହାରଲେ ଚଲି ଦିଶବେ। ନାଇଁ ତ ଆଜ୍ଞା ତ ପୁରା ମିଶି ଯାଉଛନ୍। ମିଶି ଯାଉଛନ୍। ନା, ନା, ଆଜ୍ଞା। ଟିକେ ବାହାରକେ ବାହାର ଅନୁସା। ହଁ, ସାର୍। ଦେଖନ୍ ଆଜ୍ଞା ବାହାରଲା କି ଚଲି ଦିଶଲେ ଦେଖ, ନାଇଁ ତ ପୁରା ମିଶି ଯାଇଥିଲେ ନା, କୋଟ୍ ବି ଏନ୍ତି ସବୁ ପୁରା ଏନ୍ତି। ଆଜ୍ଞା। ଟୋପି ଖଣ୍ଡେ ଖଣ୍ଡେ ଦିଶୁଥିଲା ନା କି ସାର୍? ଆଜ୍ଞା। ସାର୍, ଭଲ୍ ଅଛନ୍ ତ ଆଜ୍ଞା? ପୁରା ଭଲ୍ ଅଛେ ଆଜ୍ଞା। ନମସ୍କାର ପ୍ରଭୁ। ଆଉ ଯାହାକି ବହୁତ ଦିନ ପରେ, ଆମେ ତ ଯାଉଛୁଁ ସବୁଦିନ ଘର, କିନ୍ତୁ ଆଜି ପାର୍ଟିକେ ଯାହାକି ଛାଡ଼ି କରି ଆମେ ଛାଡ଼ି କରି ଯିମା, ଫେର୍ ନାଇଁ ଆସୁଁ କେତେ ଦିନ। କେତେ ଦିନ ଯେ କେନ୍ତା ଲାଗୁଛେ? ନାଇଁ ସାର୍, ଟିକେ ହେଲେ ବି ଦୁଃଖ ଲାଗୁଛେ। ଆଜ୍ଞା। କିନ୍ତୁ ଫେର୍ ତ ମିଶମୁ। ମିଶମା। ବେଲେ ପ୍ରୋଗ୍ରାମ ତ ଆର୍ ଖୁବ୍ ଦିନ ଆମର ଗ୍ୟାପ୍ ନାଇଁ ରହେ। ନାଇଁ ରହେ। ଆର୍ ଥରେ ଫେର୍ ହେବା। କିନ୍ତୁ ଆଜି ଘରକେ ଗଲା ପରେ ଆଜ୍ଞା ବହୁତ ମିସ୍ ଲାଗ୍ବା। ସବୁ ସାଙ୍ଗସାଥି ମାନକେ ଛାଡ଼ି କରି ଯାଉଛୁଁ। ଆମେ ସକାଲେ ଗଲେ ଓଡୁନେ ଆସି ପାରୁଥିଲୁ, ଆଉ ଫେର୍ ଥରେ ମିଶୁଥିଲୁ। କିନ୍ତୁ ଆଜି 4-5 ଦିନ ଲାଗି ନାଇଁ ମିଶି ପାରୁନା। ନାଇଁ ମିଶି ପାରୁନା। ଯାର୍ ଘରକେ ସେ ଯିମୁ। ଆଚ୍ଛା। କିନ୍ତୁ ଯାର୍ ଘରକେ ସେ ଯିମୁ ଯେ ଆମେ ତ ସବୁଦିନ ଯାଉଛୁଁ, ଯେନ୍ ମାନେ ବିଲକୁଲ ନାଇଁ ଯିବାର, ସେମାନକେ ଖୁସି ବି ଲାଗୁଛେ। ପୁରା ବହୁତ। ମନର ମନରେ ବି ଦୁଃଖ ଅଛେ, କିନ୍ତୁ ଘରକେ ଯିବାଟା ଗୋଟେ ଖୁସି ଅଛେ ସାର୍। ନିହାତି ସାର୍। ଆଜ୍ଞା। ଆଉ ଆମେ ତ ଭାଇ ଯାହାକି ବାହାରି ଦେମା ନାଇଁ କି, ବାହାରି ଦେମା ଜଲ୍ଦି ଟିକେ। ଆଉ କାଣା କହେବି ଦର୍ଶକ ବନ୍ଧୁ ମାନକେ? ଦର୍ଶକ ବନ୍ଧୁ ମାନକେ କାଣା କହେବି ତ ସାର୍? ଏତେ ଦିନ ଯାହାକି ଆମେ ପ୍ରୋଗ୍ରାମ କଲୁ। ଏତେ ଦିନ ଆମେ ପ୍ରୋଗ୍ରାମ କଲୁ, ଆଉ ଆମର ପ୍ରୋଗ୍ରାମକେ ଏତ୍କି ପ୍ୟାର ଦେଇଥିଲେ, ଆର୍ ବର୍ତ୍ତମାନ ବି ଦଉଛନ୍, ଆର୍ ସବୁଦିନ ଲାଗି ବି ଦେବେ। ଏଟା ମୋର ଆଡୁ ରିକ୍ୱେଷ୍ଟ। ନିହାତି ସାର୍, ନିହାତି। ଠିକ୍ ଅଛେ ସାର୍। ଆଜ୍ଞା। ଆର୍ କାଣା କହେମା ତା? ଆଉ ଚଲନ୍ ଷ୍ଟେଜ୍ ଆଡ଼େ ଟିକେ ଯିମା। ସବକର୍ ଆଜି ଟିକେ ଟିକେ ପ୍ରତିକ୍ରିୟା ନେମା, ଯାହାକି ଆଜି କେନ୍ତା ଲାଗୁଛେ, ଯାହାକି ବହୁତ ଦିନ ପରେ ପୁରା ଆମର ଛାଡ଼ି କରି ଯିବେ। ଯାହାକି ଆମର ଛୋଟ ସ୍ୱାଧୀନ ଆସିଛନ୍। ଦେଖୁଥିବେ। ସ୍ୱାଧୀନ ଭାଇ, ତାକର ଭାଇ। ଭାଇ। ପୁରା ସେମ୍ ଫେସ୍। ପୁରା ସେମ୍ ଫେସ୍ ନା, ନାକି ଦାଦା? ତମର ବି ତ ମିଶି ଯାଉଛେ ନା ଦାଦା? ମୋକେ ତ ଗୁଟେ ଗୁଟେ ଗାଁରେ ତମେ ସ୍ୱାଧୀନ କେ ବୋଲସନ୍। ହଁ। କୋଦଗଡ଼ାରୁ ଆସିଛ କେ ବୋଲସନ୍। ହଁ। ଆଉ ସ୍ୱାଧୀନ ଭାଇ କେ ବି ଗୁଟେ ଗୁଟେ ଜାଗାନେ ତମେ ତୁଲସୀରାମ କେ ବୋଲସନ୍। ଆରୁ ତ ଆମର ଦି ଭାଇ। ଆମର ପ୍ରତାପପୁରରେ ଯେନ୍ ଦାଦା ବି ହିରୋ କରିଛନ୍, ତାକର ବି ଆକ୍ଚୁଆଲି ପୁରା ଫେସ୍ ମିଶି ଯାଇସି ଆକ୍ଚୁଆଲି ସ୍ୱାଧୀନ ଭାଇ ସାଙ୍ଗେ। ତିନଟା hero same face. Same face ହେଇଯାଇସି ନା କି ଦାଦା? ହଏ। ତ ସ୍ୱାଧୀନ ଭାଇ, ତାଙ୍କର ଭାଇ, ତମର ନା କାଣା ଭାଇ? ନା, ସଲିଲ। ହେଁ? ସଲିଲ। ସଲିଲ। ସଲିଲ ଭାଇ। Same face. ପୁରା ସେମ୍। ଆଉ କେନ୍ତା ଅଛ ଭାଇ? ଆମର ଭାଇ ତ ସବୁଦିନ ପୁରା ନାଟ ଦେଖି ଆସୁଛେ, ଏବେ ମଝି ମଝି ପୁରା ସବୁଦିନ, ଯାହାକି ସ୍ୱାଧୀନ ଭାଇ କେ କେବେ କୁଆ ଛାଡ଼ି ଦଉଛେ, ସବୁଦିନ ପୁରା ସକାଳ ପୁଆ ଦେଖୁଛେ। ଆମର ଘରେ ବାଇକ୍ ରଖିଛନ୍। ଆଚ୍ଛା। ପାଖ ହେବା, ପଲାମୁ ନା ଜଲଦି ବୋଲିକିନା। ହଁ, ହଁ। ଆରୁ ଭାଇର ଆକ୍ଚୁଆଲି ପେଢ଼ ଶିଖବାର ବହୁତ ଇଚ୍ଛା ଅଛେ, ଯାହାକି ଇ ବର୍ଷ କେନ୍ ନାଟରେ ମଝିରେ ଯାଇଥିଲ କାଏଁ ଯେ? ହେଁ? ବଡ଼ଘୁମାରରେ ନାକି? କେତେଟା ଖଣ୍ଡେ ପ୍ରୋଗ୍ରାମ ହେଲା ସେଟା? ପାଞ୍ଚ ଛଅଟା ଖଣ୍ଡେ। ପାଞ୍ଚ ଛଅଟା ନାକି? ଆରୁ ବ୍ୟାଣ୍ଡ ସିଜନ ନେ ବ୍ୟାଣ୍ଡରେ ବଜାବ କି ନାଟରେ ଖାଲି ଯିବି ବୋଲିକରି ଭାବୁଛ? ଆଚ୍ଛା, ଆଚ୍ଛା। ନିହାତି। ବଢ଼ିଆ, ଭଗବାନ ପାଖେ ଆମେ ପ୍ରାର୍ଥନା କରୁଛୁଁ, ଭାଇ ଯେନ୍ଟା ଚାହୁଁଛନ୍ ସେଟା ଶିଖନ୍। ନିହାତି। ଜଣେ ଭାଇ ହିରୋ ହେଲେ ଆଉ ଜଣେ ଭାଇ ପେଢ଼ ମାଷ୍ଟର। ନିହାତି, ଗୋଟେ ଲୋକ ମ୍ୟୁଜିକ ବାଲା ହେଲେ ଗୋଟେ ଲୋକ ଆକ୍ଟର, ନାଇଁ କି ଦାଦା? ବହୁତ ବଢ଼ିଆ। ପୁରା ବହୁତ ବଢ଼ିଆ ହେବା ଯାହାକି। ଆଉ ଦର୍ଶକ ବନ୍ଧୁ ମାନକେ ଗୋଟେ ଅନୁରୋଧ କରବି, ଏସକେ ପତି ୟୁଟ୍ୟୁବ ଚ୍ୟାନେଲ କେ ସମସ୍ତେ ସବସ୍କ୍ରାଇବ କରନ୍, ଲାଇକ କରନ୍, ସେୟାର କରନ୍, ଆଉ ବେଲ ଆଇକନ କେ ଜୋର ସେ କରି ଦବେଇ ଦିଅନ୍। ଠିକ୍ ଅଛି। ଜୟ କଲା, ଜୟ କଳାକାର। ବନ୍ଧୁ, ଯାହାକି ଆମର ଦାଦାକେ ଭେଟିଛୁଁ। ଦାଦା, ନମସ୍କାର ଦାଦା। ଜୁହାର, ଜୁହାର ଭାଇ। ଭଲ ଅଛନ୍ ତ ପୁରା? ଏକ ନମ୍ବର। ଆଉ ଦାଦା, ଯାହାକି ଆପଣଙ୍କର ଗାଁ ପାଖେ ଯାହାକି ଆମର ରାଜପୁରକେ ଆମର ନାଟକଟା ଆସିଥିଲା ଆଜି। ହଏ। ଆଉ ଆପଣ ତ ଯାହାକି ଗୋଟେ ରାତି ଧରି ଆମର ନାଟକଟା ଦେଖିଲେ, କେନ୍ତା ସେ ବାବଦରେ କହିବେ? ଖୁବ୍ ବଢ଼ିଆ, ଖୁବ୍ ବଢ଼ିଆ ଲାଗଲା। ଆଚ୍ଛା। ଆଉ ଦାଦା? ହଁ। ଆଉ ଆପଣଙ୍କର ଇ ବର୍ଷ ଯାହାକି ନୂଆ ନାଟକ ବାହାରିଛେ, କେନ୍ଟା ଯେ ସେ ବିଷୟରେ ପଦେ ଦର୍ଶକ ବନ୍ଧୁ। ଆମର ତ ନାଟ ବାହାରିଛେ ଚାନ୍ଦିନୀ ଝୁରୁଛି ଚନ୍ଦନ ପାଇଁ ବା ଭାଗ୍ୟର ଦୋଷ ନା କର୍ମର ଦୋଷ। ନିହାତି। ଚାଲିଛେ, ହେନ୍ତା ଚାଲିଛେ ଟିକେ। ଏଇ ବର୍ଷ ଟିକେ ଆମର ମାର୍କେଟ ଟିକେ ଡାଉନ୍ ଅଛେ ଭଳିଆ ଲାଗୁଛେ ମୋର ଖିଆଲରେ। ପ୍ରୋଗ୍ରାମ ମାନେ ଟିକେ କମ୍ ଆସୁଛେ, ଆଉ ଚାଲିଛେ, ଠିକ୍ ଚାଲିଛେ ନା। ନିହାତି, ନିହାତି। ଆଉ ସେ ଯେନ୍ ପତିକୁ ଛୁଇଁଲେ ପାପ, ସେଟା ବନ୍ଦ କରିଦେଲେ ନା? ହଁ, ସେ ନାଁଟା ଆମର ବନ୍ଦ ହେଇଗଲା ନା, ଏଇ ବର୍ଷ ଏକା ଚେଞ୍ଜ କଲୁ, ନୂଆ ଷ୍ଟୋରି ଗୋଟେ କର୍ମୁ ବୋଇଲୁ ଆରେ ଭାବଲୁ। ଆଉ ଚାଲିଛେ ହେନ୍ତା ଆରେ। ଆଉ ଆମର ନାଟକଟା କେବେ ଦେଖିଥିଲେ କି ଆଜି ଫାଷ୍ଟ କରିବେ? ଫାଷ୍ଟ ଟାଇମ୍, ହେତା ଲାଗି ତ ଆସିଲି, ଶ୍ୱଶୁର ଘର ପାଖେ ଅଛେ। ଆଚ୍ଛା। ଆଉ ସାବୁନବାଡ଼ି ଶ୍ୱଶୁର ଘର ଯେ, ସେନ ଆସିଲି। ଫେର୍ ଆମର ଭିଲିଆନ, ଆପଣଙ୍କର ଭିଲିଆନ ହୋ, ଅଭିଷେକ ଗୁରୁ, ସେ ଏକା ଆସ, ନାଇଁ ଦେଖବାର ତମେ ତ। ମୁଇଁ ଯାଇଥିଲି, ଫାଷ୍ଟ ଓପନିଂ ଦିନ ଯାଇଥିଲି ଯେ ବର୍ଷା ହେଲା। ବର୍ଷା ହେଲା, ହଁ। ବର୍ଷା ହେଲା କେ ନେକ୍ସଟ ଆର୍ କେତେ ଦିନ ଛାଡ଼ି କରି ହେଲା ବୋଲେ ଲାଗୁଛେ। ହଁ, 3-4 ଦିନ ଗଲା କି ଆମର ନାଟକ ହେଲା। ତ ଯାଇ ନାଇଁ ପାରିନା ଯେ, ଆଖେ ପାଖେ ହିନ୍ଦୀ ବି ପ୍ରୋଗ୍ରାମ କରି ଯାଉଥିଲା, ଆର୍ କିନ ଦେଖି ପାରବି ତାର, ନାଇଁ ଦେଖି ପାରିନା। ଆଜି ପ୍ରୋଗ୍ରାମ ନାଇଁ ନା ଆମର, ବୋଲିକରି ଟିକେ ଦେଖି ଆସିଲି ଆର୍। ଆମର କୋଦବେଡ଼ା, ସରି, ଛିଲପା ନାଟକ best hero. I love you, I love you too. Miss you too. ଖୁବ୍ ମିସ୍ କରୁଛେଁ, ପାଗଲ। ଆରେ ନାଟ ଖୁବ୍ ବଢ଼ିଆ ଲାଗଲା, ଆରେ। ଆଉ ଅଭିଷେକ ସାର୍ ର ଯେନ୍ ପାଗଲ ରୋଲ କେନ୍ତା ଲାଗଲା? ଏକ ନମ୍ବର। ବୋୟା, ବୋୟା, ବୋୟା ବେଲେ ବୋୟା। ଆଉ ଭିଲିଆନ ବେଲେ ଭିଲିଆନ। ଖଳନାୟକ ବେଲେ ଖଳନାୟକ, ବୋୟା ବେଲେ ବୋୟା। ଆରେ ଖୁବ୍ ବଢ଼ିଆ ଲାଗଲା ତାଙ୍କରଟା ବି। ଆଚ୍ଛା, ଆଚ୍ଛା। ଆଉ ଯାହାକି ଆଜି ବହୁତ ଦିନ ପରେ ମିଶିଲେ। ହଁ। ପୁରା ଗୋଟେ ଖୁସି ଲାଗଲା। ଫୋନ୍ କେଲେ 2 କିଲୋ ଚିକେନ ରାନ୍ଧଲା, ବୟା ଆମକୁ ତିନି ଥର ପୁରା ଫୋନ୍ କଲା। ମୁଇଁ ତ କାଲି ଜେଲ୍ ଯାଇଥିଲି। ହଏ। ଯାଇଥିଲି କି ଭାଇକେ ଭେଟି। ହଏ, ହଏ। ଖଡ଼ିଆର ଗଲି ଜେଲ୍ ନା, ଭାଇକେ ଭେଟଲି ଆର୍ ଫେର୍ ସାଙ୍ଗେ ସାଙ୍ଗେ ଫେର୍ ଭାଇ ମ୍ୟାନେଜର ବାଇକ୍ ଧରି ଫେର୍ ପଲେଇ ଆଇଲି। ଆର୍ ଆପଣଙ୍କର ଗାଡ଼ି ମାଗି ଫେର୍ ଗଲି ମୁଇଁ। ଏଟା ଆପଣଙ୍କର ଗାଡ଼ି ବାଇକ୍ ନି ଆନି କେଁ? ଆଚ୍ଛା। ଏଟା ମୁଇଁ ଫେର୍ ହେନେ ଗଲି। ମୁଇଁ ତ ବାକି ନି ଆନଲା। ବଢ଼ିଆ ଷ୍ଟୋରି ବି ବଢ଼ିଆ ଲାଗୁଛେ। ଆଉ ଆଗାଡ଼େ ଟିକେ ଖରାପ ହଉଛେ। ଆଗାଡ଼େ ବେଲେ 1 ଘଣ୍ଟା ପୁରା ଟିକେ ଲୋକ ବୋର ଲାଗୁଛେ। ଖରାପ ନାଇଁ, ନାଇଁ। ଦର୍ଶକକେ ଆକ୍ଚୁଆଲି ବୁଝବା ଦର୍ଶକକେ ଖରାପଟା ନାଇଁ ଲାଗବାର। ଷ୍ଟୋରି ଯେ ବୁଝୁଛେ ଭଲ ଲାଗୁଛେ, ଲେକିନ୍ ଯେ ନା ଟାଇମ୍ ପାସ୍ ହେବା ତାକେ ବୋର ଲାଗୁଛେ। ବାହାରଲା ଲୋକ ବାହାରୁଛେ, ବାହାରଲା ଲୋକ ବାହାରୁଛେ। ମୁଇଁ ଖୋଲା କଥା କହୁଛେଁ, ଯଦି ଗୁରୁ ଦେଖୁଛନ୍ ବେଲେ ବି ଆପଣ ଖରାପ ନି ଭାବବେ, କୋଟି ନମସ୍କାର ଆର୍ କ୍ଷମା କରବେ, ଲେକିନ୍ ଇ କଥାଟା ସବୁ ନା କହୁଛନ୍। ଆଉ ଏଟାକେ ନିହାତି ଟିକେ ଚେଞ୍ଜ କରା। ନିହାତି ଟିକେ ଆମର ଗୁରୁ ହିସାବେ ଗୁରୁ ହିଁ ଚେଞ୍ଜ କରିପାରବେ, ଆମେ ତ ନି କରିପାରୁ। ନିହାତି। ହଁ, ଗୁରୁ ହିଁ ସେଟା ସଂଶୋଧନ କରବେ। ଆର୍ ଗୁରୁ ତ ଦେଖସନ୍ ନା ବୋଲନ୍ ତ ୟୁଟ୍ୟୁବ। ଆଉ ଦାଦା, ଆଉ ଇ ବର୍ଷ କିଛି ଗୋଟେ ଭାଇରାଲ ଗୀତ ଦର୍ଶକ ମାନକେ କିଛି ଗୋଟେ ନଟ କହ ବେ ଶଳା। କହ କା ଆପଣଟା ଗୋଟେ ଏଣ୍ଟ୍ରି ସିନ୍ କହ ଶଳା। ଏଣ୍ଟ୍ରି ଗୀତ ଗୋଟେ କହେସି କା? କିଛି ଗୋଟେ ବଢ଼ିଆ ପୁରା। ବେଲେ ରିଶ୍ତା ତ ଶଳା କି ନି? ଆଚ୍ଛା, ଆଚ୍ଛା। ରୋମାଣ୍ଟିକ ଗୀତ ଗୋଟେ ନାଇଁ? ହଁ, ଠିକ୍ ଅଛି। ମନ ବଣେ ପ୍ରେମ ନିଆଁ ଜଲୁଛି, ମନ ବଣେ ପ୍ରେମ ନିଆଁ ଜଲୁଛି, ତୁମେ ବୁଝିପାରୁନ ଚାନ୍ଦିନୀ ଭଲ ପାଉଛି, ତୁମେ ଜାଣିପାରୁନ ଚାନ୍ଦିନୀ ପ୍ରେମ କରୁଛି। ହୋ ପ୍ରଥମ ପ୍ରେମର ପାହାଚ ଚଢ଼ିଛି, ପହିଲି ବରଷା ଛିଟାରେ ଭିଜୁଛି। ହୋ ପ୍ରଥମ ପ୍ରେମର ପାହାଚ ଚଢ଼ିଛି, ପହିଲି ବରଷା ଛିଟାରେ ଭିଜୁଛି। ଆଖି ଆଇନାରେ ଦେଖେ ତୋ ଛବିରେ, ମନ କାଗଜରେ ପ୍ରେମ କଲମରେ, ପିରତି ସାଇରେ ଦୟା ଲେଖୁଛି। ତୁମେ ବୁଝିପାରୁନ ଚାନ୍ଦିନୀ ଭଲ ପାଉଛି, ମନ ବଣେ ପ୍ରେମ ନିଆଁ ଜଲୁଛି, ମନ ବଣେ ପ୍ରେମ ନିଆଁ ଜଲୁଛି। ତୁମେ ବୁଝିପାରୁନ ଚାନ୍ଦିନୀ ଭଲ ପାଉଛି। ବହୁତ ବହୁତ ଧନ୍ୟବାଦ ସାର୍। ସାର୍, ମୁଇଁ ସତ୍ କଥା କହେବି। ଆଜ୍ଞା। ଭଏସ୍ ପାୱାର ଲାଗି, ଆଜ୍ଞା, ଆର୍ ଗୀତର ଲାଗି, ଆକ୍ଟିଂ ଲାଗି, ହୁଏତ ଆକ୍ଟିଂ କମି ବି ଯାଇପାରେ, ଯାଇପାରେ। ଲେକିନ୍ ଭଏସ୍ ପାୱାର ଲାଗି ଏଟା ସେ ଲକ୍ଷ୍ମୀ ସାନ୍ ଲକ୍ଷ୍ମୀ ରୋଲ୍ କରିବେ କି ନି, ସବକୁ ତ ଦିବାନା କରିଦିଏ ନା। ଆଚ୍ଛା। ଭଗବାନର ଆଶୀର୍ବାଦ ଅଛେ, ଦର୍ଶକ ମାନଙ୍କର ଆଶୀର୍ବାଦ। ନାଇଁ ସାର୍, ଖୁବ୍ ପୁରା ରୋଲ୍ କରିଛନ୍। ବାକି ଆମେ ପତିକୁ ଛୁଇଁଲେ ପାପ ଯେନ୍ କଲୁ, ମ୍ୟାକ୍ସିମମ୍ ବି 2006, 2007ରୁ ମୁଇଁ ନାଟ୍ୟ ଜଗତରେ ପାଦ ମାରିଛେ। ଆଜ୍ଞା, ଆଜ୍ଞା। ତାର ଆଗରୁ ସେ ଲକ୍ଷ୍ମୀ ରୋଲ୍ କରିଥିଲେ। ଆଜ୍ଞା। ଶିଳ୍ପା ନାଟକରେ। ସାର୍। ଆର୍ ବହୁତ ତାଙ୍କର ସୁର ଗୁଟେ ଏତେ ମିଠା ଲାଗ୍ସି। ସାର୍। ଲକ୍ଷ୍ମୀ ସ୍ୱାଇଁ ନାଟକ, ହଏ। ଲକ୍ଷ୍ମୀ ସ୍ୱାଇଁ ତ ବୋଇଲି। ହଏ। ଠିକ୍ ଆଜ୍ଞା? ଆଜ୍ଞା, ଆଜ୍ଞା। ଆଉ ତାଙ୍କର ଗଲାରେ କାଣା ଭଗବାନ ଗଡ୍ ଗିଫ୍ଟ ହେ। ଆଜ୍ଞା। କାଣା ଦେଇଛେ। ଆରେ ଦର୍ଶକ ମାନଙ୍କର ଆଶୀର୍ବାଦ। ଗଡ୍ ଗିଫ୍ଟ ହେଲେ ତ ଦର୍ଶକର ଆଶୀର୍ବାଦ ହେବା। ଆର୍ ଭଗବାନ ମକେ ତ ଫେରକା ମୁହାଁ ଦେଇଛେ ନା, ଏ ସୁନ୍ଦର ମୁହାଁ ବୋଇଲେ, ହଁ, ଭଲ କଥା। ହଏ ଆଜ୍ଞା, ଆମେ ଯେନ୍ତା ଜାଣିଛୁ। ଯେନ୍ କେ ବି ଯାଇଛୁଁ ସାର୍, ବହୁତ ପ୍ରଶଂସା ମିଲିଛେ ଶିଳ୍ପା ନାଟକରେ ବି। ଆଜ୍ଞା। ଆରୁ କୋଦଣ୍ଡ ଭାଇକେ। ଆଜ୍ଞା। ତାର କଣ୍ଠରେ ଗଲା ଲାଗି ଭଗବାନ ଦେଇଛନ୍। Sir, sir, sir. ଆଉ ଗୀତ ବି କଡ଼ି ଟୁ କଡ଼ି, ଗୁଟେ ବି ତାର ମାନେ କଡ଼ି ଛାଡ଼ବାରଟା ନାଇଁ ସେ। ଆଜ୍ଞା, ଆଜ୍ଞା, ଆଜ୍ଞା। ସେ ନିହାତ ନେଇ ଶୁଇ କରବି, ଆମେ ମାନେ ସବୁ ଶୁଇଦେଲେ ବି ସେ ଲୋକ୍ ଚେତା ଥାଇ କରିବି ସେ ଜିନିଷ୍ କେ ରିହର୍ସାଲ। ମୁଇଁ ତ ପ୍ରୋଗ୍ରାମ ଗଲେ କେବେ ବି ନାଇଁ ଶୁଏ। ଆଜ୍ଞା। ସତ୍ କଥା କହୁଛି, ଗଲେ ପ୍ରୋଗ୍ରାମରେ ମୁଇଁ କେବେ ବି ନାଇଁ ଶୁଏ। ରାତିରେ ନାଇଁ? ନାଇଁ। କାଏଁ ଯେ ନିଜେ ସେ ହିରୋ ବାହାରି କରି ନିଜେ ବ୍ୟାକଗ୍ରାଉଣ୍ଡ କରବାରଟା କି ସବୁ। ମୋର ବେଲେ ଫାର୍ଷ୍ଟ ଷ୍ଟାର୍ଟିଂରୁ ଲାଷ୍ଟ ତକ୍, ମୋର ଏଣ୍ଡିଂ ତକ୍ ଅଛି। ସେ ଓପନ୍ କରବେ। ଏବେ ଆପଣ ଓପନ୍ କରଛନ୍ ଆମର ନାଟରେ। ଆଜ୍ଞା, ଆଜ୍ଞା। ଯେନ୍ତା ଅମକା ଢିମକା ଚାନ୍ଦି ଫନଲା, ସାର୍, ସେ କରବେ। ସାର୍। ଆସଲା ପରେ ବ୍ୟାକଗ୍ରାଉଣ୍ଡ ହେବା, ମାଙ୍ଗଲିକ ହେବା, ହଁ। ରୋଲ୍, ଭଜନ, ବ୍ୟାକଗ୍ରାଉଣ୍ଡ। ଫାର୍ଷ୍ଟ ଭଜନ। ଆଜ୍ଞା। ମାଙ୍ଗଲିକ କରବି। କୋଦଣ୍ଡ ଭାଇ କରବେ। ତାପରେ ବ୍ୟାକଗ୍ରାଉଣ୍ଡ ବି ଅଛେ, ରୋଲ୍ ବି ଅଛେ, ତାପରେ ଲାଷ୍ଟ କେ ମେଲୋଡି ବି ଅଛେ। ସବୁ ତ ଘାଟି ସେ ମୁଇଁ ଗୋଟେ ଲଗା। କଲାକାର କେ ଦେଖିଲେ ତ ବଡ଼ କଲାକାର ହେ। ଆଜ୍ଞା। ଲେକିନ୍ ମୋର ଶଲା ହେ। ନାଇଁ ବାବୁ, ସାନ କଲାକାର ଆଜ୍ଞା। ଛୋଟିଆ କଲାକାର ଗୋଟେ ଆମେ, ବେଲେ ସାମାନ୍ୟ। ମୁଇଁ ତାଙ୍କର ଗୁରୁ ହେ ନା। ମୋର ଗୁରୁ ଏଇଟା। ସତ୍ କଥା କହୁଛେ, ଗୁରୁ ହେ। ଆଜ୍ଞା, ଆଜ୍ଞା। 25 ନାଟେ। 25। ଆଗେ ତ କୀର୍ତ୍ତନ ହେ। ଆଜ୍ଞା, ଆଜ୍ଞା। ଆରେ, ହଁ। ଓ, କୀର୍ତ୍ତନରୁ ତାପରେ ନିଜେ ପରିଚୟ ନାଇଁ କି ସାର୍? ଫାର୍ଷ୍ଟ ଆମର ଶିଳ୍ପାରେ ଆମର ଗୁରୁ ନେକେ କୀର୍ତ୍ତନରେ ଆମର ତଲିଆ ନଚାଲେ। ଆଜ୍ଞା। ଆମର ଦାଦା ଚନ୍ଦ୍ରମଣି ସା, ଆମର ଗୁରୁ ହେ ସେଟା। ବରିଷ୍ଠ ଗୁରୁ ହେ। ସାର୍, ସାର୍। ସେଟା ଆମର ଗୁରୁ ବେଲେ କୀର୍ତ୍ତନ ବାଦକ ଖୋଲିଆ। ଆଜ୍ଞା, ଆଜ୍ଞା। କୀର୍ତ୍ତନ ଶିଖୁଥିନୁ। ଆଜ୍ଞା। ତାପରେ ଗୋଟେ ଭାବଲୁ ଆମେ, ନାଟ ଗୋଟେ ଆମର ଗାଁରେ କେବେ ବି ପୌରାଣିକ ନାଟ ମେନ୍ ଘର ନାଟ କରିଥିଲା, କାଳ୍ପନିକ ନାଟ ନାଇଁ ହେଇଥିଲା ଆଜ୍ଞା। ଆଜ୍ଞା। କାଳ୍ପନିକ ନାଟ ନାଇଁ ହେଇଥିର୍। ଆଜ୍ଞା। ବେଲେ ଶିଳ୍ପାରେ କାଳ୍ପନିକ ନାଟ ଟୋଟାଲି ନାଇଁ ହେଇଥିର୍, ଖାଲି ପୌରାଣିକ ନାଟ ଏକା ଥିଲା। ହେଇଥିଲା। ତ ଆମେ ଭାବଲୁ ପିଲାମାନେ କେତେଟା, ଆଉ କୀର୍ତ୍ତନ ପିଲାମାନଙ୍କୁ ଭାବଲୁ, ଆରେ ଗୋଟେ କାଳ୍ପନିକ ନାଟ କରୁ, ଏବେ ତ କାଳ୍ପନିକ ନାଟ ଚାଲିଛେ। ଆଜ୍ଞା। ତ କାଳ୍ପନିକ ନାଟ ଗୋଟେ ଶିଖୁ ବେଲୁ, ତାପରେ ସିଲେକ୍ସନ ଭିଲିଆନ। ଯେ ଏମିତି ସିଲେକ୍ସନ ସେ ଆଜ୍ଞା। ଆଜ୍ଞା। ଆମେ ମେରଘରା କୀର୍ତ୍ତନ ନାଚିଥିଲୁ, କଣ୍ଟିନ୍ୟୁ 4 ବର୍ଷ ନାଚିଲୁ ମେରଘରା କୀର୍ତ୍ତନ। ସାର୍। ଆଉ ତାପରେ ସେନୁ ଏନ୍ତା ବସିକରି ଜଷ୍ଟ କଥା ହଉ, ନାଟର କଥା ପଡ଼ିଗଲା କେ, ସେନୁ ଏଖା ନାଟଟା ଷ୍ଟାର୍ଟ ଶିଳ୍ପା ନାଟ ବି, ଏଇ ଯେନ୍ କାଳ୍ପନିକ ନାଟଟା। ଯେନ୍ ପତିକୁ ଛୁଇଁଲେ ପାପ ନାଇଁ କି? ଆଗର ନାଟ ତ ବହୁତ ବଡ଼ ବଡ଼ କଳାକାର ହେନ୍ତା ନାଇଁ। ଆମର ଗୁରୁଜନ। ସେମାନକେ ସିଲେକ୍ସନ କରବାଟା ବି ଆମେ। ଆଜ୍ଞା। ହେଲା। ଆଜ୍ଞା। ସେମାନକେ ଉତ୍ସାହ କରବାଟା ବି ଆମେ। ଆଉ ନାଟ୍ୟ ଜଗତ। ଆରେ ହଁ, ନାଟ୍ୟ ଜଗତ ବି ଆମେ। ଶିଳ୍ପା। ଆଜ୍ଞା, ପତିକୁ ଛୁଇଁଲେ ପାପ ହେ। ସାର୍, ସାର୍। ଆର୍ ଗୋଟେ କଥା, ବିନା ରିହର୍ସାଲ। ଆଜ୍ଞା। ଖାଲି ଦେଖିକରି, ସିନ୍ ଦେଖିକରି, ବିନା ରିହର୍ସାଲରେ ମୁନୁଷ ଗାଁରେ ଫାର୍ଷ୍ଟ ପ୍ରୋଗ୍ରାମ ତାକରେ। ଆଜ୍ଞା, ଆଜ୍ଞା, ଆଜ୍ଞା। ପିଠାପଡ଼ା ନେ ପ୍ରୋଗ୍ରାମ କଲୁ। ଚକୁଲି? ଚକୁଲି, ଚକୁଲି, ସରି। ଚକୁଲି। ଚକୁଲି ନେ ପ୍ରୋଗ୍ରାମ କଲୁ। ତାପରେ ଦାଦା ଆମର ବିନା ରିହର୍ସାଲ, ମୋର ଜୀବନ କେବେ ନାଟ ନାଇଁ କରିଥି। ସୁଧାଂଶୁ ଶେଖର ସାର୍ ଥିଲେ ଆମର। ସେ କରୁଥିଲେ, ସେ ତ ମାଷ୍ଟର ଲୋକେ। ସାର୍। ତ ସେ ଆରୁ ନାଇଁ କରିପାରେ ନା, ଅନିଦ୍ରା ରହି ନାଇଁ ପାରେ। ଟିଚର ଲୋକ ଗୋଟେ କାହିଁ କରିପାରବେ? ଆଉ ତାକୁ ଦେହ ପ୍ରତି ଟିକେ ଧ୍ୟାନ ଦେ। ଆଜ୍ଞା। ତାଙ୍କର ସ୍କୁଲ ବୁର୍ଲାରେ ଅଛନ୍। ଯେ ତାର ଲାଗି ଗୁରୁକେ ନେକେ ସିଲେକ୍ସନ ହେ। ତ ହେଲୁଗୁଣ ଷ୍ଟାର୍ଟ ତାକର। ଆଜ୍ଞା, ଆଜ୍ଞା, ଆଜ୍ଞା। ଫାର୍ଷ୍ଟ ପ୍ରୋଗ୍ରାମ ମୁନୁଷ ଗାଁ। ମାନେ, ମୁଇଁ ବିନା ରିହର୍ସାଲ କିଛି ନାଇଁ ନା, କିଛି ନାଇଁ, ଖାଲି ହ୍ୱାଟ୍ସଆପ୍ ଥି, ମୁଇଁ ତ ହେତିକି ସେ ମୋର ଧନ୍ଦା କରିଥିଲି, ହାଇଦ୍ରାବାଦରେ ଥିଲି। ସାର୍, ସାର୍, ସାର୍। ତ ନାଁଟା ମେନସନ୍ ନାଇଁ କରେ ନା। କାଣା ଧନ୍ଦା କରୁଥିଲି ଯେ? ସେଟା ଆପଣଙ୍କର ଲୋକ ତ ହେବା ନା। ଆମେ ତ ବନା ଲୋକ। ଆଉ ଦାଦାର ଚ୍ୟାନେଲକେ ଟିକେ ସବସ୍କ୍ରାଇବ କରବେ ଦର୍ଶକ ବନ୍ଧୁ, ଖୁବ୍ ଗୁରା ସବସ୍କ୍ରାଇବ କରବେ ଆର୍ ଭଲ ପାଇବା ଦେବେ। ଆଉ କୁଦବେଡ଼ା ନାଟକେ ବି ଖୁବ୍ ବଢ଼ିଆ ଏନ୍ତା ଆଶୀର୍ବାଦ କରନ୍ ଆର୍ ଦେଖନ୍ ଆର୍ ହାଇଲାଇଟ୍ କରନ୍, ଖୁବ୍ ଆଗକେ ବଢ଼ୁ। ଏନ୍ତି ବି ଇ ବର୍ଷ ଫାର୍ଷ୍ଟ ବାହାରି କରି ନିକେ ଏତ୍କି ହାଇଲାଇଟ୍ ହେଇଛେ, ଖୁବ୍ ଖୁସିର କଥା ହେ, ଖୁବ୍ ଖୁସି ଲାଗଲା। ଶିଳ୍ପା ନାଟ ବି ଏ ବର୍ଷ ବଢ଼ିଆ କରିଛନ୍। ନାଇଁ, ଠିକ୍ ଅଛି ନା। ଦର୍ଶକ ବନ୍ଧୁ, 40-45 ରାତି କରିଛୁ ଆମେ। ଆଉ ଆମେ ନିଶ୍ଚିତ ଭାବରେ ଗୋଟେ କଥା କହିବାକେ ମୁଇଁ ଚାହିଁବି ଯେ ଆସନ୍ତା ବର୍ଷେ ଶିଳ୍ପା ନିହାତି ଭାବରେ ଡେଭଲପ୍ କରବା, କାଏଁ ଯେ କି ଭଲ୍ ଭଲ୍ କଳାକାର ଅଣାଯିବା। ଆଜ୍ଞା। ସିଓର। ମ୍ୟୁଜିକ୍ ସେଟ୍ ଅଣାଯିବା। ସାର୍। ସାଉଣ୍ଡ ସେଟ୍ ଅଣାଯିବା, ଷ୍ଟେଜ୍ ଅଣାଯିବା। ଏତ୍କିରେ ତ ନାଟ ଭଲ୍ ହେସି ନା ଆଜ୍ଞା, ଭଲଟା ହେଲେ। ଆଜ୍ଞା, ଆଜ୍ଞା। ତ ନିହାତି ଭାବରେ ଭଲ୍ କରବା ଲାଗି ଶିଳ୍ପା ବାଲେ ଚାହିଁବେ। ଆଜ୍ଞା, ଆଜ୍ଞା। ଆଜ୍ଞା। ନେକ୍ସଟ ଇୟର ପୁରା ହାଇଲାଇଟ୍ ହେବା। Next year. Sir, sir, sir. ମୋର ଗ୍ୟାରେଣ୍ଟି ଅଛି ଏଇଟା। ଆଜ୍ଞା, ଆଜ୍ଞା। ଚ୍ୟାଲେଞ୍ଜ। ଆଜ୍ଞା, ଆଜ୍ଞା। ଇ ବର୍ଷ ଟିକେ ଚଲବା, ଯାହା ବି ହଉ, ସେ କଲା ବଞ୍ଚି ରହୁ ବୋଲି କରି ଚାଲିଛେ। ଆଜ୍ଞା, ଆଜ୍ଞା। ଆର୍ ଆକ୍ଚୁଆଲି ନାଟ ନେଇ କରବାର ପ୍ଲାନରେ ଥିଲୁ ଆମେ। ଆଜ୍ଞା। ଆଉ ସଡନ୍ ଏଇଟା ପ୍ରୋଗ୍ରାମ ହେଲା କି ଇଆଡ଼େ ସିଆଡ଼େ ପଳେଇ ଗଲା, ହେତେ ଆମର ଗୁରୁଜୀ ପଳେଇ ଗଲେ, କେତେ ଗୁଡ଼ା ଆକ୍ଟର ପଳେଇ ଗଲେ ବାହାରକେ। ତମେ ଫୋନ କଲେ ପଲାଲି। ନି କରୁନା। ନେକ୍ସଟ ଇୟର ପୁରା ହାଇଲାଇଟ୍ ହେବା। ଆଜ୍ଞା। ଦର୍ଶକ ମାନକେ ବି ପୁରା ଖୁଶ କରବା ଭଳିଆ ଚେଷ୍ଟା କରମୁ ଆମେ। କର୍ମା। ନିହାତି ସାର୍। ସିଓର ଏକା। ନିହାତି ସାର୍। ଏନ୍ତା ଦର୍ଶକ ମାନକେ ସମସ୍ତ ଦିନ ପୁରା ଖୁଶ କରି ରହୁଥନ୍। ଆଉ କଲା ଏନ୍ତା ବଞ୍ଚି ରହୁଥୁ ସାର୍। ଆଜ୍ଞା। ସମସ୍ତ ଦର୍ଶକ ବନ୍ଧୁ ମାନଙ୍କର ଆମର ଉପରେ ଆଶୀର୍ବାଦ ଆଶୀର୍ବାଦ ହଉ। ଆଉ ଗୋଟେ କଥା କହେସି। ଆଜ୍ଞା। ଆମର ଏସ୍ କେ ପତି ସାର୍ ଆଜି ନୁ କାଲି ଦିଲ୍ଲୀ ବାହାରବେ। 4 ଦିନ ନି ଆସନ୍, 4 ଦିନ ଆମର ପ୍ରୋଗ୍ରାମ ଲସ୍ କରିଦେଲା, ହେଟା ଗୋଟେ କାହାକୁ ଦୁଃଖ ଲାଗୁଛେ। ଆକ୍ଚୁଆଲି ଦିଲ୍ଲୀ ତ ନି ବାହାରବ, ଗୋଟେ ଜାଗା ଯିମା ନା, ଆକ୍ଚୁଆଲି ମୁଇଁ ଆକ୍ଚୁଆଲି ଆପଣ ଦିଲ୍ଲୀ ଗଲେ ସାର୍? ନାଇଁ, ଦିଲ୍ଲୀ ଆକ୍ଚୁଆଲି ସାର୍ ଯିବାର ଥିଲା, ଆକ୍ଚୁଆଲି ସେଟା ପ୍ରୋଗ୍ରାମ କ୍ୟାନସଲ୍ ହେଇଛେ। ଓହୋ। ଯିବାର ଅଛି ନା ଗୋଟେ ଜାଗା ଆକ୍ଚୁଆଲି। ହଁ। ଆପଣଙ୍କୁ ଆଜି ସନ୍ଧ୍ୟାରେ ଆକ୍ଚୁଆଲି ସେ ଭିଡିଓ ନିହାତି ଦେଖମା ନା। ଆଜ୍ଞା। କେନ୍ ସାଇଡ୍ ଯାଉଛନ୍? ଆମେ ବି ଦେଖମା। ଆଜ୍ଞା। ସବସ୍କ୍ରାଇବର ଅଛୁ, ଦେଖମା। ଆପଣଙ୍କର ଲାଗି। ଆଜ୍ଞା। ଏତେ ଲୋକର ପେଟ ମରି ଯିବା 4 ଦିନ। ନାଇଁ, ଆକ୍ଚୁଆଲି ମୁଇଁ ତ କହିଲି, ପ୍ରୋଗ୍ରାମ କଲ ନା। କାହାକେ ଗୋଟେ ଆନି କରି ଚଲା ବୋଲି ଆପଣ ମାନେ ତ ସେମିତି ଭଲ ନାଇଁ ସାର୍, ଭଲ ନାଇଁ। ସାର୍, ପାର୍ଟିର ଲୋକ। ଆଉ ସମସ୍ତେ ବି ଘର ଘୁରା ଯିମୁ ବେଲେ ଆର୍ ସେଥି କାଜେ ବି। ଆକ୍ଚୁଆଲି ଆମେ ଏଇଟା ଆପଣକେ ଗୋଟେ ମଜା ଜଷ୍ଟ ଜୋକ୍ କଲି। ଆଜ୍ଞା, ଆଜ୍ଞା। ଆମେ ବି ସାର୍ 2.5 ମାସ ହେଇଗଲା ପ୍ରୋଗ୍ରାମ କରୁଛୁ, ତ ଆମକେ ବି ଘର ନିହାତି ଯିବାର ଲାଗି ଇଚ୍ଛା ଲାଗୁଛେ। ସାର୍। ଆଉ 2 ଦିନ ରେଷ୍ଟ କର୍ମା ସାର୍, ଆମର ପିଲାମାନଙ୍କର ବି ଦେହ ତବିୟତ ବିଗିଡ଼ି ଯାଉଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଠିକ୍ ଅଛି ସାର୍। ଆପଣ ବି ଖରାପ ନାଇଁ ଭାବବେ, ଆର୍ ଆଜ୍ଞା ଆପଣ ବି ଖରାପ ନାଇଁ ଭାବବେ। ନାଇଁ ସାର୍, ଆମେ କାଁ ଭାବମୁ, ଆମେ ଭାବଲେ ହେଲେ କ୍ୟା କରବା ହୋ ସମଧି? ସଲା ହେ ନା? ଠିକ୍ ଅଛି ସାର୍, ଏନ୍ତା ମौज ମଜଲିସ୍ ଚାଲୁଥିବା। ଆଜ୍ଞା। ଆକ୍ଚୁଆଲି ଆଉ ଦୁଃଖ ଆଜି ଟିକେ ଲାଗ୍ବା ଆଜ୍ଞା। ଆଜ୍ଞା। ଆଜି ଆଜି ଏବେ ତ ନାଇଁ ଲାଗେ। ଏବେ ନାଇଁ ଲାଗେ ତା, 2 ଦିନ। ନାଇଁ, ଯେତେବେଲେ ସନ୍ଧ୍ୟା 8 ବାଜି ଯିବା, ସବୁକେ ସୋର୍ ଲାଗ୍ବା, ମନେ ପଡ଼ବା, ଆରୁ ଖାଇ ଯିବାଟା, ପେଣ୍ଟିଂ ହେବାଟା, 2.5 ମାସ ଗୋଟେ ସାଙ୍ଗେ ଥିଲେ ତ ସବୁ ଜିନିଷ ସୋର୍ ଲାଗ୍ବା ନା, ୟାଦ ମନେ ପଡ଼ବା ନା। ଆଜ୍ଞା, ଆଜ୍ଞା। ତ ରାତି ନା ନିଦ ବି ଭାଙ୍ଗି ଯିବା ଦେଖବ। ଆର୍ କାଁ ଯେ, ଆମେ 2.5 ମାସ ହେଲା ନାଇଁ ଶୋଇବାର। ଆଜ୍ଞା। ତ ଆଜି ନିଦ ନାଇଁ ପଡ଼େ ରାତି। ଆଜ୍ଞା, ଆଜ୍ଞା। ଆଜ୍ଞା। ଯେ ମିସ୍ ଲାଗ୍ସି କେନ୍ତା ମନକେ? ନାଟ କରି ଆସ୍ଲା ବେଲେ ସତ୍ କଥା କୁହ। ଭଗବାନ ସାକ୍ଷୀ ସେ ମୁଇଁ ସତ୍ କଥା କହୁଛେଁ, ମୁଇଁ ପ୍ରାୟ ଟାଇମ୍, ବହୁତ ଟାଇମ୍ ମିସ୍ କରସି। ଧନ୍ୟବାଦ, ଧନ୍ୟବାଦ। କି କାଏଁ ଯେ ଭାବୁଛ ଶିଳ୍ପା ନାଟକରୁ ଆମେ, ଶିଳ୍ପା ନାଟକରୁ ବୋଲି କରି, ଶିଳ୍ପା ଗୋଟେ ଏନ୍ତା ଗାଁ ହେ, ଆଜ୍ଞା, ଯେ ଯିଏ ବି କଳାକାର ଯୋଉ ବହୁତ ସମ୍ମାନ ଦେସନ୍ ସାର୍। ସାର୍। କାଏଁ ଯେ ଶିଳ୍ପା ଗୋଟେ ହେଲା ବଡ଼ କଳାକାର ଗାଁ। ଆଜ୍ଞା, ଆଜ୍ଞା। ତ ବହୁତ ସମ୍ମାନ ମିଲସି ସେନେ। Sir, sir, sir. ଛୋଟିଆ କଳାକାର ଗୋଟେ ବି ଗଲେ ତାକେ ବଡ଼ ସମ୍ମାନ ମିଲସି। ଆଜ୍ଞା। ଆମେ ତ ଶିଳ୍ପାରୁ ତ ଉତ୍ପତ୍ତି ନାଇଁ କି ସାର୍? ଉତ୍ପତ୍ତି ହେ। ନାଟରେ ହଉ, କୀର୍ତ୍ତନରେ ହଉ। ଜୟ ଜଗନ୍ନାଥ, ମା ଦୁଆରସେନୀ କି ଜୟ। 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 ଜୟ ମା ଦୁଆରସେନୀ। ଜୟ ମା ଦୁଆରସେନୀ। ପ୍ରିୟ ଦର୍ଶକ ବନ୍ଧୁ, ଯାହାକି ଆମର୍ ପ୍ରୋଗ୍ରାମଟା ରାଜପୁର ଗାଁରେ ସରିଯାଇଛେ, ଆଉ ଆମର୍ ସାଙ୍ଗେ ଆମର୍ କମିଟି ଆଜ୍ଞା ମାନେ ଅଛନ୍, ତାଙ୍କର୍ ସାଙ୍ଗେ ଟିକେ କଥାବାର୍ତ୍ତା ହେମା ଚାଲୁନ୍। ଆଉ ଆମର୍ ସାଙ୍ଗେ ଆମର୍ କମିଟି ଆଜ୍ଞା ମାନେ ଅଛନ୍ ସାର୍। ସାର୍, ନମସ୍କାର ସାର୍। ନମସ୍କାର ଆଜ୍ଞା। ଭଲ୍ ଅଛନ୍ ତ ସାର୍? ଭଲ୍ ଆଜ୍ଞା। ଆଉ ସାର୍, ଆପଣଙ୍କର ଗାଁରେ ତ ସାର୍ ଆମେ ଗୋଟେ ରାତି ଧରି ଆମର୍ ପ୍ରୋଗ୍ରାମଟା ପରିବେଷଣ କରିଥିଲୁ। ଆଜ୍ଞା। କେନ୍ତା ଲାଗଲା ସେ ବାବଦରେ ପଦେ କହନ୍ ସାର୍। ଆମକୁ ଭଲ୍ ଲାଗଲା ଆଜ୍ଞା, ଗାଁକେ ବି ଭଲ୍ ଲାଗଲା, ଆଉ କଲା ବି ପରିଦର୍ଶନ ଭଲ୍ କଲେ। ଆଜ୍ଞା। ସେଥିରେ ଆମେ ଖୁସି ହେ। ସାର୍, ଆଉ ସାର୍, କେନ୍ ଉପଲକ୍ଷେ ଆମର୍ ନାଟକ ପ୍ରୋଗ୍ରାମଟା ରଖିଥିଲେ? ଆମର କାର୍ତ୍ତିକ ପୁନେଇରେ ରଖିଥିଲୁ ଆଜ୍ଞା, ଆପଣଙ୍କର ନା ଡେଟ୍ ନାଇଁ ମିଲବାରୁ ବ୍ୟାକ୍ ଡେଟ୍ରେ କଲୁ। ଆଜ୍ଞା, ଆଜ୍ଞା, ନିହାତି ସାର୍। ଆଉ ବହୁତ ବଢ଼ିଆ ଲାଗଲା ଆଜ୍ଞାଙ୍କର ଗାଁକେ ଆସିକରି। ଓ, ଠିକ୍ ଅଛେ ସାର୍, ଆପଣଙ୍କର ଗାଁକେ ବି ଆସିକରି ଆମକୁ ବହୁତ ବହୁତ ଖୁସି ଲାଗଲା ସାର୍। ଆଜ୍ଞା। ରହୁଛୁ ଆଜ୍ଞା। ହଁ। ନମସ୍କାର। ନମସ୍କାର। ଜୟ କଲା, ଜୟ କଳାକାର।